ଜୁହାର, ଜୟ ମା ସମଲେଇ ଗାଇସ୍, ମୁଇଁ ଆପଣମାନକୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ ଆସୁ ବ୍ଲଗ୍ସରେ। ଇନ ଆମର ଡିନର ରେଡି ଅଛେ, ଭାତ ଟିକେ, ଦାଏଲ ଟିକେ, ବିନ୍ସ, ଆଲୁ ଆର୍ ପନିର ଟିକେ ମୋର୍ ମା ବନେଇ ଦେଇଛନ୍। ତ ଗାଇସ୍, ଏବେ ଆମେ ଟିକେ ସନ୍ଧ୍ୟାରେ ଯିମା ଆମର୍ ସ୍କୁଲ ଆଡ଼େ, ଆଉ ମକେ ଟିକେ ଜର୍ ହେଇଯାଇଛେ। 2000 years later. ଦେଖ ଗାଇସ୍, କେନ୍ କେନ୍ ଦେଖୁଛ? ଇ ଗୋଟେ ମୋ ଲୋକ ଅଛେ ହୋ। କେନ୍ ଆଡ଼େ ସେ ତମମାନେ? ଭାଇ। Sir, sir, big fan, sir. ଆରେ ଭାଇ। Sir, autograph, sir. ଦେବି, ଦେବି। କପି ଆର୍ ପେନ୍ ଆନବାର। ଏଇ ବାଟେ, ଏଇ ବାଟେ ଦିଦି, ଏଇ ବାଟେ। ଏଟା କାର ଗାଡ଼ି? ଏଟା ଗାଡ଼ି ହେ। ओके। ठीक है भाई, ठीक है। मिलते हैं भाई, मिलते हैं, चलो। ଦେଖଲ ଗାଇସ୍, ଆମର ଫ୍ୟାନ୍ ମାନେ ମିଲିଛନ୍, ଦେଖୁଛ? Fans meet up. ଭାଇ। ହ୍ୟାଲୋ ବ୍ରୋ। ବହୁତ ଦିନ ପରେ, ବହୁତ ମିସ୍ କରିଥିଲି। नहीं, झूठ बोल रहा है। ଚାଲ, ଚାଲ, ଚାଲ। ଚାଲ ଗାଇସ୍, ଇଟା ପାଖାପାଖି ମୁଇଁ ସାୟଦ ସ୍କୁଲ 2 ବରଷ ପରେ ଆସୁଛେ ଗାଇସ୍, ଜାନଲ, ମୋର ଖରିଆର public school. Hello guys, mummy मैं आ गया हूँ। मम्मी मैं आ गया। कैसे हो bro? I am fine. କାଲି ଆସବି ଯେ କଲେଜ, କାଲି କଲେଜ ବ୍ଲଗ ବି ଆବା, ହେଲା? कॉलेज ब्लॉग डेली शुरू कर दो। ହେବା, ହେବା। लाडी मैम के सामने पेपर फाड़ेंगे, बॉम्ब फोड़ेंगे। भाई, भाई। हैं? खाना पीना हो गया है? ହଏ, ଖାନା ପିନା। ଦେଖୁଛ କି ନି, ନାକ ବହୁଛେ ଆଡ଼େ। भाई दिखाओ। ଏ ଦେଖ। ଦେଖ। टेस्टी है ना? अरे भाई, कहाँ भाई, पैर मत छू भाई, हैंडशेक। ଭଲ ଅଛୁ? ଭଲ ଅଛି ଭାଇ। ଏଟା ଆମର ସ୍ୱସ୍ତିକ ଭାଇ ଗାଇସ୍, ମୋର one of my old school friend, KPS ର। କହିଦେ, ଲାଇକ୍ କର, ସବସ୍କ୍ରାଇବ କର, କହିଦେ। लाइक करो, सब्सक्राइब करो, लेकिन पसंद नहीं आए तो अनसब्सक्राइब फुल मारो। Okay, okay, okay. नहीं, मैं ये नहीं मानता हूँ, मैं आपको सीरियसली लेता नहीं। ଦେଖ ଗାଇସ୍, କାଣା ଚାଲିଛେ? ଲାଇନ୍ କେତେ ଆମର ଭଞ୍ଜା ଗୋଟେ ପକେଇ ଦେଲା ଆଡ଼େ। ପକା ଲାଗେ ହେଲା ତ। ନହେଲେ ମୁଇଁ ଫସି ଯିବି। ହ୍ୟାଲୋ ଗାଇଜ୍, ଏ ଦେଖ, କେତେ ଦିନ ହେଲା ନା କଲ୍ ଗୁଟେ ମେସେଜ ଗୁଟେ ବିଲକୁଲ ନି କରବାର ହେ। କେତେ ଦିନ ହେଲା ନା? କିଶାନ କେ ମେସେଜ କରିଥିଲି, ମୋକେ ଡାକଲା ନି ତାର ବର୍ଥଡେ ରେ। ବହୁତ ଖରାପ ଲାଗଲା। ଭଲ ହେଲା ନାଇଁ ଆସି। ହଁ। ଇଟାକେ ଚିହ୍ନି ଥବ ଗାଇଜ୍, ହେଁ? ସାଲା ମୋର୍ ରେକର୍ଡିଂ ଅଫ୍ କରିଦେଉଛେ ହୋ। ମା କପିରାଇଟ୍ ପଡ଼ସି ନା ଏବେ। କଲ୍ କୁଲା କିଛି ନାଇଁ ନା, ଜାନଲ? ହେଁ? ଏବେ ଭେଟୁଛୁ ବୋଲିକିନା କରବି ବୋଲଛୁ। देखो देखो, दरिंदगी चेहरे से टपकती है। नंबर एक का कमीना है। छी छी छी, आंखें देखो, नीयत में खोट साफ नजर आता है, हवस से भरी हुई। ତ ଫାଇନାଲି ଗାଇସ୍, ଇଟା ମୁଇଁ ଆନୁଆଲ୍ ଫଙ୍କସନ୍ ଦେଖିକିନା ଘର୍ ପହଞ୍ଚି ସାରଲି ନା। ବାକି ଗୁଟେ କଥା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ ଲାଗି ଚାହେଁସି କି ଯେତେବେଲେ ବି ଗାଇସ୍ ସ୍କୁଲ ବାଲା ଦିନ ନାକେ ପୁରା ସ୍କୁଲ ବାଲା ଦିନ ଏକା ଥିସି। ବେଲେ ମୁଇଁ ଏବେ ଆମର୍ ଖରିଆର ପବ୍ଲିକ୍ ସ୍କୁଲ ଯାଇଥିଲି, ଯେନ୍ତି ମୁଇଁ 10th pass out ହେଇଛେଁ, ଯେନୁ ମୁଇଁ LKG ନୁ ପୁରା 10th ତକ୍ ପଢ଼ିଛେଁ। ତ ମକେ ମୋର୍ ପୁରା ବେଲେ ପାଷ୍ଟ ଡେଜ୍ ସରିଗଲା, ପୁରା ପୁରୁଣା ଦିନ ପୁରା ତାଜା ହେଇଗଲା। ନିଜେ ସ୍କୁଲ ନେ ପଢ଼ୁଥିବା ପତେ କିଛି ଡେଭଲପମେଣ୍ଟ ନାଇଁ ହୁଏ, ଲେକିନ୍ ଯେନ୍ତା ଏକା ସ୍କୁଲ ଛାଡ଼ବ, ପୁରା ରାପିଡ଼ ଗ୍ରୋଥ୍ ହେସି ପୁରା ସ୍କୁଲର। ବେଲେ ଲାଗ୍ସି କି ଆମେ ଏକା ସ୍କୁଲ ଲାଗି ପନ ଦେଇଥିଲୁ ବୋଲିକିନା। ତି ସବକର୍ ସାଙ୍ଗେ ହେସି, ଜାନଲ। ତମର୍ ସାଙ୍ଗେ ବୋଲିକିନା ନାଇସେ, ସବକର୍ ସାଙ୍ଗେ ଏନ୍ତି ହେସି। ତ ଗାଇସ୍, ମୁଇଁ ମୋର୍ ଭ୍ଲଗ୍ ଇନ ଏକା ଏଣ୍ଡ କରୁଛେଁ। ତ ଆପଣମାନକେ ଯଦି ଆଜି ଭ୍ଲଗ୍ ଭଲ୍ ଲାଗଲା ବେଲେ ଏଟାକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ ଗାଇସ୍। ବାକି ଏନ୍ତା ଏକା ମିଲୁ କିଛି ନେକ୍ସଟ ଭ୍ଲଗ୍ ନେ, ଏତ୍କି ଟାଇମ୍ ଲାଗି ବାଏ ବାଏ।